ଯେତେବେଲେ ଆମେ କେନ୍ସି ଗୁଟେ ସହରକେ ଯାଏସୁଁ କି ତାକେ ଚାରିଆଡ଼ୁ ଆମେ ଦେଖସୁଁ, ସବୁବେଲେ ଯେତେବେଲେ ସବୁ ଜିନିଷ ବ୍ୟବସ୍ଥିତ ହିସାବେ ଥିସି, ଠିକ୍ ହିସାବେ ଥିସି, ସେଥିର୍ଲାଗି ସବୁବେଲେ ଗୁଟେ ଅଫିସ କାମ କରୁଥିସି, ଯେନ୍ଟା କି ସବୁ ଜିନିଷ ଠିକ୍ ହିସାବେ ହେବାର୍ ଲାଗି, ସବୁ କାମ ଠିକ୍ ହିସାବେ ହେବାର୍ ଲାଗି ସବୁ ସହରେ ସବୁବେଲେ ଗୁଟେ ପ୍ଲାନିଂ ଅଫିସ ଥିସି, ଯେନ୍ଥିରୁ କି ସବୁ ଜିନିଷ କେନେ କେନ୍ କାମ ହେଲା, କେନେ କେନ୍ ଜାଗାରେ କାଣା ହଉଛେ, ସବୁ ଜିନିଷ ସେନୁ ଏକା ପ୍ଲାନିଂ ହିସାବେ ହେଇଥିସି। ତ ପଶ୍ଚିମ ଓଡ଼ିଶାର ଗୁଟେ ବଡ଼ ଜିଲ୍ଲା ଯଦି ଆମେ କହିପାରମା କି ଗୁଟେ ବଡ଼ ସହର ସମ୍ବଲପୁର, ଯେନେ ଆସିକିରି ଆମେ ଅଛୁ ଇନେ, ତ ସମ୍ବଲପୁର ସହରେ ସମ୍ବଲପୁର ଟାଉନ ପ୍ଲାନିଂ ଅଫିସ କେନ୍ତା ଅଛି, ଆଜି ଜାନମା। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ, ଆପଣମାନେ ଦେଖୁଛନ୍ ପହରା। ଆମେ ଆସିକରି ପହଞ୍ଚିଛୁ ସମ୍ବଲପୁର ଟାଉନ ପ୍ଲାନିଂ ଅଫିସ ଆଗରେ, ଯେନେ କି ଆପଣମାନେ ଯିଏ ବି ହଉ କି ନର୍ମାଲି ଜଣେ ଯଦି ଭାବବା ଯେ ଟାଉନ ପ୍ଲାନିଂ ଅଫିସ ବେଲେ ସେ ଅଫିସ କେନ୍ତା ଦିଶୁଥିବା, ଜଣେ ଭାବି ପାରବା ଯେ ବହୁତ ସୁନ୍ଦର ହେଇଥିବା କି ବହୁତ ଭଲ୍ ହିସାବେ ଥିବା। କିନ୍ତୁ ଆପଣମାନଙ୍କୁ ଆଜି ଦେଖାବାକେ ଚାହେମୁ ଯେ ମୁଇଁ ଯେନ୍ ସାମ୍ନାରେ ଠିଆ ହେଇଛେଁ, ଇହାଦେ ଦେଖୁନ୍, ଟାଉନ ପ୍ଲାନିଂ ୟୁନିଟ୍ ସମ୍ବଲପୁର ଲେଖା ହେଇଛେ, ସହର ଯୋଜନା ଶାଖା ସମ୍ବଲପୁର। କିନ୍ତୁ ଇତାକେ ଦେଖଲେ କେନ୍ସି ହିସାବେ ବି ନାଇଁ ଲାଗବାର ଯେ ଇଟା ଗୁଟେ ଅଫିସ ଆଏ ବାଗିର, କେନ୍ସି ଭୂତ କୁଠାନୁ କମ୍ ନାଇଁ ସେ। ତାର ଯେନ୍ ବୋର୍ଡ ଲାଗିଛେ, ତାର ଏକା ଚିତ୍ର କହି ଦଉଛେ ଯେ କେନ୍ ହିସାବେ ଅବସ୍ଥାନେ ଅଛେ। ଆପଣ ଯଦି ତାର ଚାରିତରାର ଯଦି ଦେଖିବେ, ଅବସ୍ଥା ବି ପଡ଼ିଛେ ସବୁ ଇଟା, ମାଟି, ପଥର, ବୁତଲ ପଡ଼ିଛେ, ମେଡିସିନ ବୁତଲ ପଡ଼ିଛେ। ତାରପରେ ଯଦି ଦେଖିବେ, ଚାରିଆଡ଼େ ଗଛ ଲାଗିଛେ, ଗେଠି ପଡ଼ିଛେ, ବାଏଲ ପଡ଼ିଛେ। ଇଟା ହଉଛେ ସମ୍ବଲପୁରର ଟାଉନ ପ୍ଲାନିଂ ଅଫିସ, ଯେନ୍ ଅଫିସକେ ଜଣେ କେଭେ ବି ନାଇଁ ଭାବେ ଯେ ଇ ପ୍ରକାର ଅବସ୍ଥାରେ ଥିବା। ଆମେ ଇହାଦେ ମେନ୍ ଗେଟ୍‌କେ ଆସିକରି ପହଞ୍ଚିଛୁ, ଯେନେ କି ତାର ସାମ୍ନାରେ ଦେଖୁନ୍, ତାର ସାମ୍ନାରେ ଗୁଟେ ଗଛ ଅଛେ, ତାର ତଲେ ଜରି ପଡ଼ିଛେ, ବୁତଲ ପଡ଼ିଛେ, ସବୁ ଅସ୍କଟ ହେଇକରି ପଡ଼ିଛେ। ତାର ପରିମଳ ବ୍ୟବସ୍ଥା ବି ତାର ଅବସ୍ଥା ଖରାପ ଅଛେ। ପୁରା ଅଫିସର ହାଲ ବେହାଲ। ଦୁହି ଆଡ଼େ ଯଦି ଦେଖିବେ ବେଲେ, କିଏ ବି ଇଟା ନାଇଁ କହନ୍ ଯେ ଇଟା ଗୁଟେ ସରକାରୀ ଅଫିସ, ଯେନେ କି ଅଫିସ ଉପରେ ସବୁ କାମ କେନ୍ତା କରି ହେବା, ଇନେ ପ୍ଲାନିଂ ସବୁ ହେବାର କଥା ସହରକେ ନେଇକରି। କିନ୍ତୁ ଇ ସମ୍ବଲପୁର ଟାଉନ ପ୍ଲାନିଂର ଅଫିସ ଏକା, ନିଜର ଅଫିସର ଏକା ପ୍ଲାନିଂ ଖରାପ ହେଇଛେ, ଇନର ହାଲ ବେହାଲ ହେଇଛେ। ଏଜବେଷ୍ଟସ ଦେଖୁନ୍, ଯେତେବେଲେ ଆଜିର ଦିନେ ଯଦି ଏନ୍ତା ଅଛେ ବେଲେ ବର୍ଷା ଦିନ ଆପଣ ଭାବି ପାରୁଥିବେ ଯେ ଇନର ଅବସ୍ଥା କାଣା ଥିବା। ପାଏନ୍ ପଡୁଥିବା ସେନେ, ଯେତେବେଲେ ଅଫିସରେ କର୍ମଚାରୀମାନେ ବସିକିରି କାମ କରୁଥିବେ, ସେମାନେ ବିପଦିଆ ହିସାବେ କାମ କରୁଥିବେ, କେନ୍ ହିସାବେ କାମ କରୁଥିବେ ଯେ ଅନୁମାନ କରୁନ୍। ଇଟା ଦେଖୁନ୍ ଲାଗିଛେ, ତାର ଠିକ୍ ନାଇଁ ନ, ଜଲୁଥିବା କି ନାଇଁ ଯେ ବି ଜଣା ନାଇଁ। ତାର ୱାରିଂ ସବୁ ଖରାପ ହେଇକିରି ପଡ଼ିଛେ। ତାର ସାଙ୍ଗେ ଇଟା ଭିତରକେ ଆସିକିରି ଦେଖମା ଇନର ଅବସ୍ଥା କେନ୍ତା ଅଛେ ଯେ ଗେଟ୍‌ର ଅବସ୍ଥା ଦେଖୁନ୍, ତାର କାନ୍ଥିର ଅବସ୍ଥା ଦେଖୁନ୍। ଆପଣମାନଙ୍କୁ ଦେଖାବାକେ ଚାହେମି ଯେ ତାର କବାଟର ଅବସ୍ଥା ଦେଖୁନ୍, କବାଟ ଇଟା କେତେବେଲେ ବି ପଡ଼ିଯିବା, କିଛି ଠିକ୍ ଠିକନା ନାଇଁ ନ। ଆମେ ଆସିକିରି ପହଞ୍ଚିଥିଲୁ ଇନ ଯଦି କିଏ ଥିବେ ତାଙ୍କର ପ୍ରତିକ୍ରିୟା ନେବାର୍ ଲାଗି, କିନ୍ତୁ କିହେ ନାଇଁ ନ। ଇହାଦେ ଦିନର ପଛେ ବି ଅଫିସ ବନ୍ଦ ଅଛେ, ସବୁ ଗେଟ୍‌ମାନକୁ ତାଲା ଝୁଲୁଛେ, କିହେ ବି ନାଇଁ ନ ଅଫିସରେ। ଆପଣମାନେ ଆଉ ଗୁଟେ ସାଇଡ୍‌ରେ ଦେଖିଲେ, ଇହାଦେ ଆମେ ଇ ସାଇଡ୍‌ରେ ଦେଖମା ଯେ ଇନର ଅବସ୍ଥା କେନ୍ତା ଅଛେ। ଦେଖୁନ୍, ଇଟା ଗେଟ୍ ଅଛେ, ଇନର ବି ହେନ୍ତା ଅବସ୍ଥା, ଇ କବାଟର କିଛି ଠିକ୍ ନାଇଁ ନ। କିନ୍ତୁ ଯଦି ଦେଖମା, ଗୁଟେ କଥା ଇନର ଯେନ୍ଟା ଭଲ୍ ଆଏ, ଯେନ୍ଟା ଦେଖିକିରି ଲାଗଲା କି କିଛି ତ ନୂଆ ଅଛେ ବାଗିର, ସେଟା ହେଲା ଇ ଆମର ତାଲା, ତାଲା ଝୁଲୁଛେ। ଦେଖୁନ୍, ବଡ଼ଟେ ତାଲା ଝୁଲୁଛେ ଅଫିସରେ, ସରକାରୀ ଅଫିସରେ ବଡ଼ ତାଲା ଝୁଲୁଛେ, ଯେନ୍ଟା କି ଖାଲି ନୂଆ ଅଛେ। କିନ୍ତୁ ଯଦି ତାର ବାକି ଅବସ୍ଥା ଦେଖିବେ, କବାଟ ଦେଖୁନ୍, ଭିତରକେ ବି ଆମେ ଯାଇଥିତୁ, ଚିତ୍ର ଦେଖାବାର୍‌କେ ଚେଷ୍ଟା କରିଥିତୁ, ଯଦି ଅଫିସରେ କିଏ ଥିତେ। କିନ୍ତୁ ଇହାଦେ 3, 3:30 ହେଇଛେ, ଫିର୍ ବି କିହେ ନାଇନ। ଭିତରେ ଚୌକି ପଡ଼ିଛେ, ଟେବୁଲ ପଡ଼ିଛେ, କିନ୍ତୁ ପୁରା ଅନ୍ଧାର ହେଇଛେ। ଆପଣଙ୍କୁ ଦେଖାବାର୍‌କେ ଚାହେମି ଯେ ଇତାର କାନ୍ଥିର ଅବସ୍ଥା ଦେଖୁନ୍, କାନ୍ଥିନେ ଗଛ ଲତା ଉଠିଛେ, ସବୁ ଖରାପ ହିସାବରେ ସବୁ ଅଛେ, ବହୁତ ଅସ୍କଟ ହେଇକିରି ସବୁ ଅଛେ। ଗାଡ଼ିଟେ ଅଛେ, ଗାଡ଼ିର ବି କିଛି ଅବସ୍ଥା ନାଇନ, ଇଟା ବି ଖରାପ ହେଇକିରି ବୋଧେ ପଡ଼ିଛେ, ସେଥିର୍ ଲାଗି ଅଛେ। ତ ମୋଟାମୋଟି ଭାବେ ଯଦି ଦେଖମା, ଇ ଅଫିସ, ଯେନେ କି କିହେ ବି ପ୍ରତିକ୍ରିୟା ଦେବାର୍ ଲାଗି କିହେ ନାଇନ, ଯଦି କିଏ ଥିତେ ବେଲେ ଆମେ ପଚରେଇଥିତୁ। ଆମେ ଯେତେବେଲେ ଇ ଅଫିସକେ ପହଲା ଆସିକିରି ପହଞ୍ଚିଥିଲୁ, କିହେ ନାଇଁ ଥିର୍। କିନ୍ତୁ ତାରପରେ ଯେତେବେଲେ ରିପୋର୍ଟିଂ କରି କରି ଆଗକେ ଆସ୍ଲୁ, ତ ଇନେ ଜଣେ ସାର୍ ଆସିକିରି ପହଞ୍ଚିଲେ, ଯେ କି ଅଫିସରେ କର୍ମଚାରୀ ଜଣେ ଅଛନ୍, ଆମର୍ ସାଙ୍ଗେ କଥା ଲାଗବାର୍ ଲାଗି ଇନେ ଇ ତାର ଅବସ୍ଥା ଏନ୍ତା କାଁ ହେଲା ଯେ ଅଛେ, ସେ ବାବଦେ କହେବାର୍ ଲାଗି ଆମର୍ ସାଙ୍ଗେ କଥା ଲାଗବାର୍ ଲାଗି ଅଛନ୍ ଇନର୍ ଜଣେ କର୍ମଚାରୀ କୃଷ୍ଣଚନ୍ଦ୍ର କରଣ ସାର୍। ଆପଣଙ୍କୁ ସ୍ୱାଗତ ଆମର୍ ପହରାକେ। ସାର୍, ଜାନବାର୍‌କେ ଚାହେମି ଯେ ଇନେ ଏନ୍ତା ଅବସ୍ଥା ଭିତରେ ଆପଣମାନେ କାମ୍ କେନ୍ତା କରୁଛନ୍? ପରିସ୍ଥିତି ତ ଏମିତି ପଡ଼ିଛି, ଆମକୁ ସରକାର ଯୋଉଠିକି ଆମେ ଚାହିଁବେ ଆମେ ସେଇଠିକି ଯିବୁ, କିନ୍ତୁ ସେତିକି ହେଇପାରୁନି। ଯେ ଇନେ ପୁରା କାମ୍ କେନ୍ତା ହିସାବେ ହଉଛେ? କାରଣ ଯଦି ଦେଖିବେ ବେଲେ ପୁରା ଅନ୍ଧାରିଆ ହେଇକିରି ଅଫିସ୍ ଅଛେ, ମୁର୍ଚା ଲାଗିଛେ, ସବୁ ଭଙ୍ଗା ଦଦରା ଅବସ୍ଥାରେ ଅଛେ, ତ କାମ୍ ଇନେ କେନ୍ତିକିରି ହଉଛେ? କାମ ତ ହଉଛି ମ୍ୟାଡ଼ାମ୍, କାମ ତ ହଉଛି, ଯେମିତି କାମ ତ ଷ୍ଟାଫ୍ କିନ୍ତୁ କମିଗଲେଣି, କାମ ଯେମିତି ତ ହେଉଛି, ଯେତିକି ହେବା କଥା ହେଉଛି, ଆମ କାମ ଯେମିତି ହେବା କଥା ହେଉଛି। ଷ୍ଟାଫ୍ କେତେ ଜଣ ରହିବାର କଥା, କେତେ ଜଣ ଅଛନ୍? ଷ୍ଟାଫ୍ ତ 35 ଜଣ ଥିଲେ, ବର୍ତ୍ତମାନ କମି କମି ତିନି ଜଣ ହେଲେଣି। ତ 35ରୁ ତିନି ଜଣ ଅଛନ୍, ମାନେ 32 ଜଣ ନାଇଁନ। ତ ତିନି ଜଣ ରେଗୁଲାର ଅଫିସ ଆସୁଛନ୍ ସାର୍? ରେଗୁଲାର ଜଣେ ଡୁଏଲ୍ ଚାର୍ଜ ଅଛି, ଆଉ ମୁଁ ଏକା ରେଗୁଲାର ଏପଟ ସେପଟ ହେଉଛି, ଖାଇ ପିଇ ଯାଉଛି। ଆଉ ବାକି ଆଉ ଜଣେ ପିଅନ କୁଆଡ଼େ ଯାଇଥିବ, କ'ଣ କରୁଥିବ, ଏମିତି ସବୁ ଅଛି। ଯଦି ଦେଖମା ସାର୍, ଆପଣ ଯାହା କହୁଛନ୍ ଯେ 35 ଜଣଙ୍କର ଭିତରୁ ତିନି ଜଣ ମାତ୍ର ଇହାଦେ ଅଛନ୍, ତ ତିନି ଜଣ ଖାଲି ଦାୟିତ୍ୱରେ ଅଛନ୍, ତ ତିନି ଜଣକୁ ନେଇକିରି ନେ କେନ୍ତା କାମ ହେଇଛେ, ଆଉ ବାକି 32 ଜଣ ନାଇଁନ ବେଲେ କେନ୍ କାରଣ କାଣା ଏ ସେମାନଙ୍କର ନାଇଁ ଥିବାର, କାମ କେନ୍ତା କରି କରୁଛନ୍ ତିନି ଜଣକେ ଖାଲି ନେଇକିରି? କାରଣ ବୋଇଲେ ପୋଷ୍ଟିଂ ତ ଏବେ ଦେଉନାହାନ୍ତି, ଗଭର୍ଣ୍ଣମେଣ୍ଟ ଦେଉନାହାନ୍ତି, ପୋଷ୍ଟିଂ ଫୋଷ୍ଟିଂ କିଛି ନାହିଁ। ବାକି ଯେମିତି ସବୁ ଯେମିତି ପଡ଼ିବସି ଯେମିତି ଯାହା ଯାହା କାମ ସବୁ ମିଳିମିଶି କରୁଛୁ, ଆଉ ତିନି ଜଣ ଯାକ ସେମିତି ବାଣ୍ଟି କୁଣ୍ଟି ସବୁ କରୁଛୁ ଆଉ। ଇଟା ଏନ୍ତା ଅବସ୍ଥାନେ ଅଛେ ସାର୍, ଇ ଯଦି ଆମେ ଇ ମାସେ ଆସିକରି ଯଦି ଦେଖୁଛୁ, ଇନା ବିପଦିଆ ଲାଗୁଛେ ଯେ ଜଣେ କେନ୍ତାକରି କାମ କରୁଥିବା, ତ ଯେତେବେଲେ ବର୍ଷା ଦିନ ଆସୁଥିବା, ପାଏନ୍ ଗଲୁଥିବା, ଇ ସବୁନୁ ସେ ଭିତରେ କେନ୍ତାକରି କାମ କରସନ୍, ଆପଣଙ୍କୁ ଡର ନାଇଁ ଲାଗେ? ଡର ତ ନାଇଁ ଲାଗେ ମ୍ୟାଡ଼ାମ୍, କିନ୍ତୁ ଯାହାହେଲେ ବର୍ଷା ଦିନେ ତ ଯେମିତି ହେଲେ ଆମକୁ ଇଏ ସନ୍ତନ୍ତ ଲାଗିବ, କିନ୍ତୁ ଡର ନାଇଁ ଲାଗେ। ସରକାରୀ ଅଫିସ ଆଏ, ଅଲଗା କେନ୍ ଅଫିସକେ ବି ଇଟା ନିଆଯାଇ ପାରତା, ତ ସେ ନେଇକିରି କି ଅଲଗା କିଛି ତାର ଲାଗି ଘରର ବ୍ୟବସ୍ଥା ଯଦି ଦେଖିବେ, ଇଟା ସମ୍ବଲପୁର ଟାଉନ ପ୍ଲାନିଂ ଅଫିସ ଆଏ ଆଜ୍ଞା। ତ ଇତାର ନିଜର ଏକା ପ୍ଲାନିଂ ଖରାପ ଅଛେ, ତ ଇତାକେ ଅଲଗା କେନ୍କେ ଅଫିସକେ ନିଆଯିବାର ଲାଗି ହଉ କଥା ହଉ କି ଅଲଗା ତାର ଗୁଟେ ବିଲ୍ଡିଂ ବନାବାର ଲାଗି କି କେନ୍ସି ହିସାବେ ନେଇକିରି ଇଟା ନେଇକିରି ଜିଲ୍ଲା ପ୍ରଶାସନକେ କେବେ ଜନା ହେଇଛେ କେଁ? ଜିଲ୍ଲା ପରିଷଦ, ହଁ, ଜଣା ହେଇଥିଲା, ଜିଲ୍ଲା ପରିଷଦ ଜଣା ହେଇଥିଲା। ସେ ଯେଉଁ ସାମର୍ଥ୍ୟ ବର୍ମା ସାର୍ ଥିଲେ, ସେ ତାଙ୍କୁ ଜଣା ହେଇଥିଲା। ସେ କହିଥିଲେ ଆମେ ଆପଣଙ୍କୁ ନେକ୍ସଟ ଇଏରେ ଆମକୁ ସିଫ୍ଟ କରିବେ ବୋଲି। ଯେଉଁ ଆପଣ ଘର ହେଉଥିଲା, କୋଡିଟୋରିୟମ୍ ଘର ହେଉଥିଲା, ସେଇଠିକି ସିଫ୍ଟ କରିବେ ବୋଲି କହିଥିଲେ। କିନ୍ତୁ ତାପରେ ସାମର୍ଥ୍ୟ ବର୍ମା ପଳେଇଲେ, ସାର୍ ପଳେଇଲେ। ତାପରେ ଆଉ ଅଲଗା କଲେକ୍ଟର ଜଣେ, ଆଉ ଅଲଗା ନୂଆ କଲେକ୍ଟର ଜଣେ ଆସିଲେ, ତାପରେ ଆଉ କିଛି ପ୍ରୋସେସ୍ କରାହେଇନି। ସାର୍, ପହରା ସାଙ୍ଗେ କଥା ଲାଗିଥିବାର ଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆପଣ ଶୁଣୁଥିଲେ ଯେ ଇନର୍ ଜଣେ କର୍ମଚାରୀ କହୁଥିଲେ ଯେ କେନ୍ ହିସାବେ ସେମାନେ କାମ କରୁଛନ୍। ପାଖାପାଖି 35 ଜଣ କର୍ମଚାରୀ ଇନେ ଥିଲେ, କିନ୍ତୁ ଇହାଦେ ଖାଲି ତିନ୍ ଜଣଙ୍କର ନେ କାମ ଚାଲିଛେ। ତ ଇ ନେଇକରି ଜିଲ୍ଲା ପ୍ରଶାସନକେ ବି 2 ବରଷ ଆଗରୁ ଜନା ଯାଇଥିଲା, କିନ୍ତୁ ସେତେବେଲେ କଥା ଦିଆଯାଇଥିଲା ଯେ ପଦକ୍ଷେପ ନିଆଯିବା ବୋଲିକରି, କିନ୍ତୁ ଇହାଦେ 2020 ଆସଲାନ, ଇହାଦେ ତକ୍ ବି କେନ୍ସି ପଦକ୍ଷେପ ନାଇଁ ନିଆଯିବାର ତାଲି। ସେହି ଅବସ୍ଥାନେ ଏକା ଇ ଅଫିସ ଅଛେ, ଯେନ୍ଟାର କି ଅବସ୍ଥା ଖରାପ ଅଛେ। ଆପଣ ଯଦି ବାହାରୁ ଭିତର ତକ୍ ଯିବେ ବେଲେ, ଚିତ୍ର ଦେଖିଲେ ଏକା ଜାନିପାରବେ ଯେ କେନ୍ ଅବସ୍ଥାନେ ଅଛେ ସମ୍ବଲପୁର ଟାଉନ ପ୍ଲାନିଂ ଅଫିସ। ତ ଆପଣମାନେ ଦେଖୁଥିଲେ, ଆଜିର ଏପିସୋଡନେ ଏତ୍କି ଥିଲା। ଆମର ଯଦି ଆଜିର ଏପିସୋଡ ଆପଣଙ୍କୁ ଭଲ୍ ଲାଗଲା ବେଲେ ଆପଣ କମେଣ୍ଟ କରି କରି ନିହାତି ବତଉନ୍। ଯଦି ଫେସବୁକରେ ଦେଖୁଛନ୍, ଲାଇକ୍ ଆର୍ ସେୟାର କରୁନ୍, ଆର୍ ଯଦି ୟୁଟ୍ୟୁବରେ ଦେଖୁଛନ୍, ସବସ୍କ୍ରାଇବ କରୁନ୍। ଯଦି ଆପଣ ଇଟା କରବେ, ଆମର ଭିଡ଼ିଓମାନେ ଆପଣଙ୍କର ପାଖକେ ଜଲଦି ଜଲଦି ପହଞ୍ଚି ପାରବା। ଜୁହାର।